କେନ୍ତା ଅଛ ସବୁ? I Hope ତମେ ସବୁ ଭଲ୍ ଥିବ। ତ ବେଶୀ ଦିନ ପରେ ଆଜି ଗୋଟେ ନୂଆ ବ୍ଲଗ୍ ବନଉଛେଁ। ଆଉ ମୁକେ ଟିକେ ବଡ଼ ବ୍ଲଗ୍, ମତଲବ ଲମ୍ବା ବ୍ଲଗ୍ ଛାଡ଼ବାକେ ନା, ଆଜି ଟିକେ ପ୍ରୋବ୍ଲେମ୍ ହେସି। ରିଜନ୍ ହେଲା ଆମର୍ ଗାଁରେ ନେଟୱାର୍କ ନାଇଁ ଚାଲେ ଭଲସେ ଟିକେ, ତ ଧରମଗଡ଼ ଯିକରି ଅପଲୋଡ଼ କରବାକେ ପଡ଼୍ସି। ଯେଦିନ କଲେଜ ଥିସି ସେଦିନ ଆକା ମୁଇଁ ଯିକରି ଅପଲୋଡ଼ କରବାକେ ପଡ଼୍ସି। ତ ତମମାନକେ ଯଦି ଆବାଜ ଶୁନାଇ ନାଇଁ ହେବାର୍, ତ ରିଜନ୍ ହେଲା ଇଟା। ତ ମୋହନ ଏବେ ଗାଡ଼ିକେ ଷ୍ଟାର୍ଟ କରୁଛେ। अरे बस कर भाई, ओ पागल कर दिया, पीछा छोड़ दे। ତ ଏବେ କାଣା, ମୋହନ ଗାଡ଼ିକେ ଷ୍ଟାର୍ଟ କରୁଛେ, ଆମ ଗାଡ଼ିକେ ଷ୍ଟାର୍ଟ କରି କରି ଆମେ ଟ୍ରଲିକେ ଖୋଲି କରି ଟ୍ୟାଙ୍କରକେ ନି ଦେବାର ଅଛେ। ତ ଚାଲ ମୁଇଁ ତମକେ ଦେଖାସି, ଫୁଲ୍ ଲାଷ୍ଟ ତକ୍ ଭିଡ଼ିଓ ଦେଖବ। ତ ଚାଲ ମୁଇଁ ତମକେ ଦେଖାସି। ତ ଫାର୍ଷ୍ଟ ଗାଡ଼ି ମୋହନ ଷ୍ଟାର୍ଟ କରୁଛେ, ପୁରା ଗାଡ଼ି ଗରମ ହେଇ ସାରଲା ନା, ଏବେ ଟ୍ରଲିକେ ଖୋଲି ଦେମା। ଆଉ ସେ ପାଖେ ଟ୍ୟାଙ୍କର ଅଛେ, ସେ ଟ୍ୟାଙ୍କରକେ ଧରି କରି ଆମେ ସେ ଗଅଁଟିଆ ଘରକେ ନି ଦେବାର ଅଛେ। ତ ଚାଲ ଦେଖମା କାଣା କରୁଛେ। क्या हुई ବ୍ରୋ? ପମ୍ପ ମାରି। ସେଦିନ କଲ୍ ତ କଲି ତ କେନ୍ତା ନି ଉଠାଏ? ସୋ ଗାଇଜ୍, ଏବେ ଟ୍ରଲିକେ ଏଇ ପାଖେ ରଖାଗଲା ନା, ଟ୍ରଲିକେ ଖୋଲା ଯାଉଛେ, ଏ ପାଖେ ଖୋଲା ହଉଛେ, ଏ ପାଖେ ଏବେ ରଖବେ, ଆଉ ଗାଡ଼ିକେ ଧରବେ, ଆଉ ସେ ଟ୍ୟାଙ୍କରରେ ଫିଟ୍ କରବେ। ଫାଇନାଲି ଆମେ ପହଞ୍ଚି ସାରଲୁ ନା। ତ ଏବେ ଆମର୍ ସାଙ୍ଗେ ସଚିନ ଅଛନ୍, ଫିର୍ ମୋହନ ଡ୍ରାଇଭର, ଫିର୍ ଆଉ ଛୋଟ ପିଲା, ଆଉ ମୁଇଁ ଅଛେଁ। ଆମେ ଗାଡ଼ିକେ ଧରି କରି ଆସଲୁ ନା ଏ ପାଖେ, ଏବେ ଭିତରେ ରଖବାର ଅଛେ ଗାଡ଼ିକେ, ଗେଟ୍ ଖୋଲଲେ ତ। ଚାଲ। ଚାଲ। ସୋ ଗାଇଜ୍, ସେ ଭିତରେ ହେ ପାଖେ ରଖବାର ଅଛେ ଆମର୍ ୱାଟର ଟ୍ୟାଙ୍କରକେ। ତ ଆଗେ ଗାଡ଼ି ଯାଉ, ତାର ପଛେ ପଛେ ଆମେ ଯିମା। ଧାନ ଉପରେ ଏକା ଚଲାବାକେ ପଡ଼ବା ଗାଡ଼ିକେ। ଏବେ ମୁଇଁ ଯାଉଛେଁ ଟିକେ ଚୁକେଲ ଗାଁ, ଆଉ ଚୁକେଲ ଗାଁରେ ମୋର୍ ଦିଦି ଗୋଟେ ଛାଡ଼ି ନେଇ ଯାଉଛେଁ, ତ ମୁଇଁ ଏବେ ଗୋଟେ ଲୋକ୍ ଏକା ଯାଉଛେଁ, ସେମାନକେ ନେଇ ଦଉଛେଁ ମୋର୍ ବାଇକ୍ରେ। ତ ଜ୍ୟାକେଟ୍ ଟିକେ ଲଗାଇ ଦେଇଛେଁ ଭାଇ, ବେଶୀ ଥଣ୍ଡା ଲାଗୁଛେ, ଆଉ ସେଣ୍ଟ ଟିକେ ବି ମାରି ହେଇଥିସି, ଏଟା ୟୁଜ୍ କରୁଛେଁ। ଏଟା ବି ବୋଥ୍ ମେଲ୍ ଆଣ୍ଡ ଫିମେଲ୍ ପରା ଲାଗୁଛେ, ମୁଇଁ ବି ନି ଜାଣେ। ଯେନ୍ଟା ଭଲ୍ ଲାଗଲା ସେଟା ମୁଇଁ ବେଟି ଆନସି। ତ ମୁଇଁ ଏଟା ପିନ୍ଧୁଛେଁ ଆଉ ବାହାରୁଛେଁ। ଆଉ ହେଲମେଟ୍ ପିନ୍ଧବାଟା ଜରୁରୀ ଏ ଭାଇ, କାଁ ଆଜି ବେଶୀ ଦୂର ଅଛେ, ତ ହେଲମେଟ୍ ନି ପିନ୍ଧଲେ ଭଲ୍ ନି ହୁଏ ନା। ତ ଏଟା ମୁଇଁ ଲଗେଇସି ଆଉ ଚାଲ ମୋର୍ ସାଙ୍ଗେ ଚୁକେଲ ଗାଁ। Finally, I am ready. I finally wear my shoes and jacket and finally we are good to go. So, ଚାଲ ଯିମା ଚୁକେଲ ଗାଁ। ତ ସାୟଦ ଭିଡ଼ିଓ ବନେଇ ପାରବି, ନି ବନେଇ ପାରବି, ବଟ୍ ଆବାଜ ନାଇଁ ଆସୁଛି କେଁ? ମୁଇଁ ଏବେ ଅଛେଁ ଚୁକେଲ ଗାଁରେ, ଆଉ ମୁଇଁ ଭିଡ଼ିଓ ବନେଇ ନାଇଁ ପାରି। ତାର୍ ରିଜନ୍ ହେଲା ମୋର୍ ସାଙ୍ଗେ ଯେନ୍ ଆଇଥିଲେ ତାକର୍ ପାଖେ ସାମାନ ବେଶୀ ଥିଲା, ତ ମୁଇଁ ବି ଆଗ ବାଡ଼ ରଖଲି, ତାର୍ ଲାଗି ମୁଇଁ ଭିଡ଼ିଓ ବନେଇ ନାଇଁ ପାରି। ତ ଏବେ ଫିଲହାଲ ଏବେ ମୁଇଁ ଅଛେଁ ଚୁକେଲ ଗାଁରେ, ଆଉ ଗାଡ଼ିରେ ମୁଇଁ ଡିଜେଲ ଡବା ଧରି କରି ଆଇଛେଁ। ରିଜନ୍ ହେଲା ଏବେ ଡିଜେଲ ଧରି କରି ପାଖନୁ ନେବି ମୁଇଁ। ତ ମୁଇଁ ଡିଜେଲ ଡବା ଧରି କରି ତ ଆଇଛେଁ, ଚୁକେଲ ଗାଁନେ ଅଛେଁ, ଆଉ ଏବେ ଆମେ ଡିଜେଲ ଧରି କରି ଯିମା। ତ ଏବେ ମୁଇଁ ଗୋଟେ ଜଣ ଖାଇ ଆଇଛେଁ। ତ ଚାଲ ଏବେ ଘୋଲି ଯିବାର ଛକ୍ ପାଖେ ଆମେ ପେଟ୍ରୋଲ ଡିଜେଲ ଧର୍ମା, ଆଉ ଗାଡ଼ିରେ ବି ପେଟ୍ରୋଲ ଡାଲମା, ଆଉ ଆମେ ଯିମା। ତ ଚାଲ। ଓ ଚିରି। ସୋ ଗାଇଜ୍, ଫାଇନାଲି ମୁଇଁ ପାଖକେ ଆସଲି ନା, ଆଉ ଚୁକେଲ ଗାଁନୁ ଯେନ୍ତା ଫିରଲି ହେନ୍ତା ଗାଡ଼ି ବାଟ ପଲେଇ ଆଇନୁ। ତ ମୋର୍ ସାଙ୍ଗେ ଅଛେ ଛୋଟିଆ ବାବୁ ଗୋଟେ, ମୋହନ, ଆଉ ଆମର୍ ଡ୍ରାଇଭର ଏବେ ଖାଇ ଯାଇଛନ୍। ତ ମୁଇଁ ଭାବଲି ଯେ ଛନେ ଗୁଟେ ଭିଡ଼ିଓ ବନେଇ ଦେସି, ପାଖେ ଆସଲି ନା। ତ ଚୁକେଲ ଗାଁ ଭାଇ ଯାଇଥିଲି, ତ ସିଆଡ଼େ ତମେ ଦେଖ, ଯେନ୍ ଡୋଲିରେ ବି ଖାଲି ମସିନ୍ ଚାଲିଛେ, ଏନ୍ତା କେନ୍ ପାଖେ ଝପା ଝୁପି ନାଇଁ ଚାଲାର। ଅଧିକାଂଶ ଗୋଟେ ଦୁଇଟା ଯେନ୍ ଡୋଲି ନେ ଭାସୁଛେ, ସେ ଡୋଲିଟା ମାନେ କାଟି କୁଟା କରି ଅକ୍ସେ ଜାଗାନେ ଗଦେଇଛନ୍। ନାଇଲେ ସବୁ ଜାଗାନେ ଖାଲି ସେ ମସିନ୍ ଚାଲିଛେ ନା। ଆର୍ ସେ ମସିନ୍ ବି କୁବୋଟାର ଧାନ ଥି, ମତଲବ ମସିନ୍ ଚାଲିଛେ ହେଲା। ଆଉ ସେ ଜାଗାନେ ଫୋର୍ ହ୍ୱିଲର ମାନେ ପୁରା ସବୁ ଗାଡ଼ି ଚାଲିଛେ। ତ ଇ ପାଖେ ଦେଖୁଥିବ, ଇ ପାଖଟା ମିନିମମ୍ ନି ହେଲେ ବି 2.5 ଘଣ୍ଟା, 3 ଘଣ୍ଟା ପାଖାପାଖି ବି ହେସି। କେତେ ଘଣ୍ଟା ହେସି ଭାଇ? ତ ଇଟା ଟଣନ କିଛି ନି ବାହାରବାର, ଖାଲି ହସୁଛେ, ଦାଁତ ଦେଖଉଛେ, ଆଉ କିଛି ନି। ଦେଖ, ତ ମିନିମମ୍ ଭାଇ ଇଟା 3 ଘଣ୍ଟା ପାଖାପାଖି ହେସି, ଆର୍ ଏବେ ମିନିମମ୍ ବି ହେଲା ନା, 2 ଘଣ୍ଟା ପାଖାପାଖି ହେଇଗଲା ନା, ଆର୍ ଘଣ୍ଟେ ଆରାମସେ ଚାଲବା ତା ହେଲା। ଆଉ ତମେ ଦେଖୁଥିବ ସେ ଯେନ୍ ହଲଦିଆଟା ପିନ୍ଧିଛନ୍ ଯେ, ସେଟା ଆମର୍ ପରେଶ ଡ୍ରାଇଭର। ତମେ ଜାନିଥିବ ନଙ୍ଗଲ କାମନେ ସେମାନେ ଲଗେଇଥିଲେ ପୁରା, ଆରେ ଇଟାକେ ପୁରା ଇ ଡୋଲି ମନକେ, ଇ ଡୋଲି, ହେ ଡୋଲି, ଉପରଟା ମନକେ ଟୋଟାଲ ପୁରା 10 ଘଣ୍ଟା ସେମାନେ ଗୋଟେ ଲୋକ ମାରିଛନ୍। ପୁରା ଯେନ୍ ହିସାବରେ ସେ ଟାଇମରେ ତ ବ୍ଲଗିଂ ଆରମ୍ଭ ନାଇଁ କରିଥିତା, ମିନି ବ୍ଲଗ ମାନେ ଜଷ୍ଟ ଆରମ୍ଭ କରୁଥିଲି, ତ ସେଦିନ ମୁଇଁ ଭଲସେ ବନେଇ ନାଇଁ ପାରି, ତମକେ ଦେଖେଇ ଦେଇଥିଲି। ନନ୍ ଷ୍ଟପ୍ 10 ଘଣ୍ଟା ମାରିଛନ୍ ପୁରା, ଜଷ୍ଟ ଖାଲି ଲଞ୍ଚ ବ୍ରେକ୍ ନେଇଛନ୍ ଆର୍ କିଛି ନାଇଁ। ମିନିମମ୍ 10 ଘଣ୍ଟା ପୁରା ମାରି ଦେଇଛନ୍ ହେଲା। ତ ଇପାଖେ ଗୁଜବମ୍ପସ ଆସଲା ନା ଆମକେ, 10 ଘଣ୍ଟା ବେଲେ ଦିନକେ କେନ୍ତା ହେଇଥିବା ମାରିଥିବେ, ଖାଲି ତ ଗାଡ଼ି ଉପରେ ବସିକରି ନଙ୍ଗଲ କରିଥିବା, କେନ୍ତା ଲାଗୁଥିବା। ତ ଫିର୍ ବି ଦେଖ, ପଏଲକେ କେତେ ଦୂରକେ ଫିକୁଛେ। ଆଉ ଗୋଟେ ଝପା ବାଟେ ଇପାଖେ ଗୋଟେ ଏରିଆ ନା ଗୋଟେ ଅଛେ, ସେଟା ବି ଝପେଇ ଦେମା, ଆଉ ଏକ୍ସଟ୍ରା ଗାଁ ବି ଯିବାର ଅଛେ। ତ ତମେ ଏତ୍କି ଦୂର ତକ୍ ଭିଡ଼ିଓ ଦେଖଲ ନା, ତ ଭିଡ଼ିଓକେ ଲାଇକ୍ କର, ଚ୍ୟାନେଲକେ ବି ସବସ୍କ୍ରାଇବ କରିଦିଅ ହେଲା। ଏନ୍ତା ହିଁ ତମକେ ମଜା ବ୍ଲଗ ମାନେ ଡେଲି ଛାଡ଼ିଦେବି। ଆଉ ଏନ୍ତା ଧାନ ଥ୍ରେସର, ନଙ୍ଗଲ କରବା କାମ, କାଦୁ କାମ ବେଲଟା ତ ଆମର୍ ଘରେ ନାଇଁ କରୁଁ, ଫିର୍ ବି ଦେଖମା ଏଇଥରଟା ଯେନ୍ତା ବି କର୍ମା। ହାତ ଦୁଖଲା ନା। ଏ କୁତ୍ତେ, ଏ କୁତ୍ତେ। ଫାଇନାଲି ଇଟା ସରିଗଲା ନା, ଆର୍ ଟିକେ ପରା ଅଛେ, ଟିକେ ପରା ଡାଲଲେ ସରିଯିବା ନା। ଆର୍ ସେ ପାଖେ ଆର୍ ଗୋଟେ ଅଛେ, ସେଟା ସେ ପାଖେ ଏବେ ଯିମୁ ଆଉ ଆମେ ଝପେମା ହେଲା। अभी मैं गाली नहीं दे सकता। नहीं, गाली नहीं देना। ଏବେ ଇଆଡ଼େ ଚାଲୁଛୁ। ତ ହେ କାମ ସରେଇ କରି ମୁଇଁ ପଲେଇ ଆସ୍ଲି ବାଲ୍ କାଟବା ପାଇଁ। ଆଉ ଦେଖସି ଯେ ଆମର୍ ଗାଁ ଛକ୍ ପାଖେ ତ ଟୁର୍ଣ୍ଣାମେଣ୍ଟ ଚାଲିଛେ, ତ ଟୁର୍ଣ୍ଣାମେଣ୍ଟ ଦେଖବାର୍ ଲୋକ୍ ଦେଖି ଆସ୍ଲେ ନା। ତାରପରେ ମୁଇଁ ପଲେଇ ଆସ୍ଲି ସେଲୁନ୍ ପାଖକେ ବାଲ୍ କାଟବା ପାଇଁ। ଆଉ ବାଟେ ସରଲା, ସାଇଡ୍ ନେ ଚାଲିଛେ ଟୁର୍ଣ୍ଣାମେଣ୍ଟ, ମାତ୍ର ମୁଇଁ ନାଇଁ ନା, ଘରକେ ଯିବି, ଆରାମସେ ଗାଧା ଫାଧା କରବି ଆଉ ଗାଡ଼ି ବାଟ ଯିବାର ଅଛି। ଟ୍ରାନ୍ସଫରମେସନ୍ ଦେଖି ପାରୁଥିବ, ଆଛନେ ବାଲ୍ ଧରିଥିଲି, ବାଲ୍ କାଟିଥିଲି। ତ ଆମର୍ କାମ ଆଜି ସରଲା, ଏତି ଆକେ ଥିଲା ଆଜି ମୋର୍ ସଣ୍ଡେ। ତ ସେ ପାଖେ ଗାଡ଼ି ଅଛେ, ଆଉ ସେ ଗାଡ଼ି କାମ ବି ସରଲା ନା, ଆଉ ଗାଡ଼ି ମୋହନ ଚଲଉଛେ ହେଲା। ତ ଆଜିର୍ ବ୍ଲଗ୍ ଏତେ ନେ ଏଣ୍ଡ କର୍ମା, ଭେଟ୍ମା ତୁମକେ ନେକ୍ସଟ ବ୍ଲଗ୍ରେ, ବାଏ। ପୁରା ମୋହନ ଆଖେ ଟ୍ରାକ୍ଟର ଚଲେଇଛେ ନା, ଆମେ ଭଲସେ ଚଲେଇଲାର ନି, ପୁରା ମୋହନ ଆଖେ ଟ୍ରାକ୍ଟର ଚଲେଇଛେ, ଲାଜ ହେଇଗଲା।